ତ ଆଜ୍ଞାମାନେ ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡିଓକେ ଆପଣମାନକୁ ସବକୁ ସ୍ୱାଗତ ହେ। ଦେଖିପାରୁଥିବେ, ବହୁତଟେ ଗଦା ଗଦା କଲେକ୍ସନ୍ ଅଛେ। ତ ଆଜିର କଲେକ୍ସନ୍ ଦେଖୁନ୍, ନୂଆ ବରଷ ବିହାଘରିଆ ଲାଗି ବହୁତଟେ ଅଛେ। ତ ଆଏଜ୍ ଦେଖମା ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରନୁ ବିଚିତ୍ରା ରାନୀ ଘରନୁ ବହୁତଟେ ନୂଆ ନୂଆ କଲେକ୍ସନ୍ ଆଇଛେ, ବହୁତଟେ ତାମାନେ ଶସ୍ତା ସୁନ୍ଦର ମଜବୁତ ରେଟ୍। ଦେଖୁନ୍, ନୂଆ ନୂଆଟା ଶାଢ଼ୀ ମାନେ ବି ଆଇଛେ। ତ ଚାଲୁନ୍ ଦେଖମା ସବୁ ଶାଢ଼ୀର ରେଟ୍ ମାନେ, ତାର ସାଙ୍ଗେ ଶାଢ଼ୀ ମାନେ ମୁହଁ ଧଡ଼ି ମାନେ ସପ୍ଟା ବପ୍ଟା ଯାହା କିଛି ସବୁ ଦେଖିନେମା। ଚାଲୁନ୍ ଦେଖମା। ନାନୀ ଜୁହାର। ଜୁହାର। କେନ୍ତା ଅଛ? ଭଲ୍ ଅଛୁଁ। ବେଲେ କେନ୍ତା କେନ୍ତା ଦେଖମା ଆଏଜ୍, କେତେ କେତେ ରେଞ୍ଜରୁ? ଆଜି ବିହାଘରିଆ ସ୍ପେଶାଲ ଦେଖମା, କମ୍ କମ୍ ଦାମରେ ବି ଦେଖମା, ବେଶୀ ଦାମରେ ବି ଦେଖମା। ଆଚ୍ଛା, ଆଚ୍ଛା। ଆଉ ସବୁ ପୁରା ବଢିଆ ରେଟ୍ରେ ଦିଆଯିବା। ଆଚ୍ଛା। ଆଉ ଯଦି ବିହାଘର ନେବା ଲାଗି ଯଦି ଚାହୁଁଛନ୍ ବେଲେ ଦୁକାନକେ ଆସିଯିବେ, ତାଙ୍କୁ ଯେନ୍ ରେଟ୍ରେ ଆମେ ଦଉଛୁଁ, ଆହୁରି ଭଲ୍ ରେଟ୍ରେ ଦିଆଯିବା। ତ ଦେଖୁନ୍, ଆପଣମାନକୁ ମିଲିଯିବା ବିହାଘରିଆ ଲାଗି ବହୁତେ କଲେକ୍ସନ୍। ଦେଖୁନ୍, ନୂଆ ନୂଆଟା ବଡ଼ ବଡ଼ ଶାଢ଼ୀ ସାଙ୍ଗେ ଛୋଟ ଛୋଟ ଶାଢ଼ୀ ବି ଅଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭିଡିଓ ବିନା ଡେରି କରିକରି। କାଣା ନାନୀ? ଆମର ଆଡ୍ରେସଟା ହଉଛେ ବଡ଼ ବଜାର ସମ୍ବଲପୁର, ସମଲେଇ ମନ୍ଦିର ପାଖେ। ତ ଇ ଶିପିଂ ଚାର୍ଜଟା କେନ୍ତା କେନ୍ତା ଅଛେ? ଶିପିଂ ଚାର୍ଜ ଯଦି କମ୍ ଦାମରେ ସେମାନେ ନେବେ, 3000ରୁ ତଲକେ ଯଦି ଯେନ୍ ମାନେ ନେବେ, ସେମାନେ ଶିପିଂ ଚାର୍ଜ ତାଙ୍କୁ ଦିଆ ଲାଗବା। ଆଉ ଯଦି 3000 ଉପରକେ ଯେ ନେବେ ବେଲେ, ଶିପିଂ ଚାର୍ଜଟା ଆମେ ଦେମୁ। ଆଚ୍ଛା, ତ ଦେଖୁନ୍, 3000 ନୁ ଉପରକେ ଶିପିଂ ଚାର୍ଜଟା ଫ୍ରି ହେ ନାଇଁ କେଁ? ହଁ। ତ ଦେଖୁନ୍, ଆଡ୍ରେସଟା ସମ୍ବଲପୁର ବଡ଼ ବଜାର ସମଲେଇ ମନ୍ଦିର। ଆଉ ଅନଲାଇନ୍ ଲାଗି ଯଦି ଆପଣମାନେ ଅର୍ଡର କରୁଛନ୍ ବେଲେ ନମ୍ବରଟା ତ ସାଇଡ୍ ନୁ ଶୋ ହଉଛି। ଦେଖୁନ୍, ଅଫଲାଇନ୍ ଲାଗି ସମଲେଇ ମନ୍ଦିର ଆସୁନ୍ ସମ୍ବଲପୁର। ତ ଭିଡିଓ ଷ୍ଟାର୍ଟ କର୍ମା ଦେଖୁନ୍। ତ ନାନୀ, ଶାଢ଼ୀ ଖଣ୍ଡେ ଦେଖ, ଏନ୍ତା ଗୋଟେ ଗର୍ଜି ଯାଉ। ଆଜି ପହଲା ଆମେ କମ୍ ଦାମରେ ଟିକେ ଦେଖିଦଉଁ। ହଁ, ଆଚ୍ଛା। ଏଟା କମ୍ ଦାମ କେ? ଏଇଟା କମ୍ ଦାମରେ ଅଛେ। ଦେଖୁନ୍, ଶାଢ଼ୀ ଦେଖୁନ୍ ଏଟା। ଇଟା ଆସିଯିବା 500ରେ, ଆମେ ଟିକେ ଖାଲି ଥୁଇଦେମା। ଏଟା 500 ଟଙ୍କା? ଇଟା 500 ଟଙ୍କା। ଇଟା ବି ସମ୍ବଲପୁରୀ ହେ। ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଏଟା 500 ଟଙ୍କା ମିଲୁଛେ, ଗୋଟେ ନୂଆ ଡିଜାଇନ ନାନୀ ଏଟା? ହଁ। ଆଚ୍ଛା, ନୂଆ ଡିଜାଇନ ଅଛେ। ଇଟା ସବୁ, ତାର ସବୁ କଲର ମାନେ। କଲର ଅପସନ୍ ଅଛେ ଏଟା? ହଁ, ସବୁ କଲର ମାନେ ସବୁ 500ରେ ଆସିଯିବା ଇଟା। ଦେଖୁନ୍, ଏଟା 500 ଟଙ୍କା, ସମ୍ବଲପୁର 12 ହାତ ଆସବା? ସବୁ 12 ହାତ, ଲମ୍ବା ଚଉଡ଼ା ପୁରା ବଢିଆ ରହେବା। ଆଚ୍ଛା, ଲମ୍ବା ଚଉଡ଼ା ବଢିଆ ଅଛେ ନାଇଁ କେଁ? ଦେଖୁନ୍, 500 ଟଙ୍କା ମିଲୁଛେ ଏଟା। ଆସିଯିବା। ବାକି ଉପରୁ ଧୋତି ମେଲା ଦିଶୁଛେ। କିନ୍ତୁ ସମ୍ବଲପୁରୀ ଶାଢ଼ୀ ଦେଖୁନ୍, କ୍ୱାଲିଟି ଦେଖୁନ୍, କେନ୍ତା ଲାଗୁଛେ, କ୍ୱାଲିଟି ବହୁତ ଅଛେ। 500 ଟଙ୍କା କେ ତାମାନେ ଚଉଡ଼ା ଲମ୍ବା ସବୁ କିଛି ମିଲିବା, ବହୁତ ବଢିଆ ଲାଗୁଛେ। ଆର୍ ଗୁଟେ ଇଟା ଆସବା, ଇଟା ଆସିଯିବା 600ରେ ଆସିଯିବା। କେତେ ଏଟା? 600 ଟଙ୍କା? ଦେଖୁନ୍, ଏଟା ମିଲିବା ଯେ 600 ଟଙ୍କା, ବହୁତ ବଢିଆ। ଦେଖୁନ୍, କଲେକ୍ସନ୍ କେନ୍ତା ଲାଗୁଛେ। ଥୁଇଦେମା ଆମେ ଟିକେ। ଇଟାର ବି ସବୁ କଲର ଅଛେ। ଆଚ୍ଛା। ଇଟା ଆସିଯିବା ମାତ୍ର 600ରେ ଆସିଯିବା। ଇଟା ମିଲିବା 600 ଟଙ୍କା, ବହୁତ ବଢିଆ। ଆଉ ଇଟା ଆସିଯିବା 1000ରେ ଆସିଯିବା। କେତେ ଏଟା? 1000। 1000 ଟଙ୍କା। 1000 ଟଙ୍କା। ଇଟାର ବି ସବୁ କଲର ମାନେ ଅଛେ। ଦେଖୁନ୍, ଇ ଶାଢ଼ୀର ବି ବହୁତେ କଲର ଅଛେ। ଦେଖୁନ୍, ଏଟା ଥୁଆ ହେଇଛେ। ଇଟା 1000। ଏଟା 1000 ଲେଖା ନାଇଁ କେଁ? ଦେଖୁନ୍, ଏଟା ମିଲିଯାଉଛେ 1000 ଲେଖା। ଦେଖୁନ୍, ବହୁତ ବଢିଆ ଲାଗୁଛେ। ସବୁ 1000। ଦେଖୁନ୍, ଏଟା 1000 ଟଙ୍କା ଲେଖା। ଯେନ୍ କଲର ଆପଣମାନକୁ ପସନ୍ଦ ଲାଗୁଛେ, ଚୁଜ୍ କରୁନ୍। ସାଇଡ୍ ନୁ ତ ନମ୍ବର ଅଛେ, ଅନଲାଇନ୍ ଲାଗି କିଛି ଡରବାର ନାଇଁ ନ, ପୁରା ଘିଚି ଟାନିକି ଅର୍ଡର କରବାର ଅଛେ। ଦେଖୁନ୍, ପୁରା ସବୁ ଯେନ୍ତା ଦିଶୁଛେ ଶାଢ଼ୀ ପୁରା ହେନ୍ତା ଅଛେ। ବହୁତ ବଢିଆ ଲାଗୁଛେ। ଦେଖମା, ଏଇଟା ବି 500ରେ ଆସିଯିବା। ଆଚ୍ଛା, 500 ଟଙ୍କା ବି ଅଛେ। ଏଟା ସମ୍ବଲପୁରୀ ଥିଲା 500, ଏଟା ପ୍ରିଣ୍ଟ ବାଲା 500। ପ୍ରିଣ୍ଟ ବାଲା 500। ହଁ। ଦେଖୁନ୍, ଏଟା ପ୍ରିଣ୍ଟ ବାଲା 500। ଏଟା ବିହାଘରିଆ ଦେବାର ଥିବାର କେ ବହୁତ ସୁବିଧା ହେବା। ଆଚ୍ଛା, ଆଚ୍ଛା। ଦେଖୁନ୍, ଏଟା ପ୍ରିଣ୍ଟ ବାଲା 500 ଲେଖା। ଦେଖୁନ୍, କେନ୍ତା ଲାଗୁଛେ, ବହୁତ ସୁନ୍ଦର ଲାଗୁଛେ, ୟୁନିକ୍ ଲାଗୁଛେ। ଯେନ୍ଟା ବି ଭଲ। ନାନୀ, ଏଟା ଇ ଶାଢ଼ୀ ପିନ୍ଧିଛ ଏଟା କେଁ? ହଁ, ଏଇଟା ମୁଇଁ ପିନ୍ଧିଛେ, ଏଟା ପିନ୍ଧି ଧରିଛ ନାଇଁ କି? ହଁ। ଦେଖୁନ୍, ଇ କଲର ହେ, ପିନ୍ଧିଛେ ମୁଇଁ, ଲମ୍ବା ଚଉଡ଼ା ବି ପୁରା ବଢିଆ। ଦେଖୁନ୍, କେନ୍ତା ଅଛେ, ଏଟା 500 ଟଙ୍କା ନାଇଁ କେଁ? ମାତ୍ର 500। ଦେଖୁନ୍, କେନ୍ତା ଲାଗୁଛେ, ପୁରା ଲୁଭିଆ କଲେକ୍ସନ୍, 500 ଟଙ୍କା ମିଲୁଛେ। ବ୍ଲାଉଜ ପିସ୍ ନାଇଁ ନ। ବ୍ଲାଉଜ ପିସ୍ ନାଇଁ ନ, ଆଚ୍ଛା। ଆର୍ ଆମେ ଦେଖମା, ବ୍ଲାଉଜ ପିସ୍ରେ ଦେଖମା 700 ଟଙ୍କା। 700 ଟଙ୍କା, ବ୍ଲାଉଜ ପିସ୍ରେ 700। 700 ପଡବା। ଏଇଟା ଇତାର ଲମ୍ବା ଚଉଡ଼ା ଆଉ ଟିକେ ବେଶୀ ରହୁଛେ। ଆଚ୍ଛା, ଆଚ୍ଛା, ହଁ। ଆଉ ଏଇଟା ଆସିଯିବା 700 ଟଙ୍କାରେ। ଏଇଟା ମିଲୁଛେ 700 ଟଙ୍କା, ବହୁତ, ଆଚ୍ଛା, ବ୍ଲାଉଜ ପିସ୍ ସାଙ୍ଗେ ମିଲୁଛେ, ବହୁତ ବଢିଆ। ଏଇଟା ଆମର ପାଖେ ଇହାଦେ ତିନ୍ ପିସ୍ ଅଛେ। ହଁ, ହଁ, ହଁ। ଆଉ ବି ଆସବା। ଆଉ ବି ଆସବା ଷ୍ଟକ୍ ନାଇଁ କେଁ? ହଁ। ଦେଖୁନ୍, ଇହାଦେ ବର୍ତ୍ତମାନ ଲାଗି ତିନ୍ ପିସ୍ ଅଛେ, 700 ଟଙ୍କା ପଡୁଛେ, ବ୍ଲାଉଜ ପିସ୍ ସାଙ୍ଗେ, ବହୁତ ବଢିଆ। ଇଟା ମାନେ ବି 500 ଟଙ୍କାରେ ଆସିଯିବା ବ୍ଲାଉଜ ପିସ୍। Blouse piece. ଇ କ୍ୟାଟଲଗ ଯେନ୍ତା ଅଛେ ହେନ୍ତା ମିଲବା ଶାଢ଼ୀ ନାଇଁ କେଁ? କ୍ୟାଟଲଗ ଯେନ୍ତା ଅଛେ ହେନ୍ତା। ଆଚ୍ଛା, ଆଚ୍ଛା, ଦେଖୁନ୍, କ୍ୟାଟଲଗ ଯେନ୍ତା ଅଛେ ହେନ୍ତା ମିଲବା, ଦେଖୁନ୍। ଇଟା ଆସବା, ଏଥିରେ, ସେଟା, ଇଟା ମାଛ ବର୍ଡରରେ ଆସିଛେ ବ୍ଲାଉଜ ପିସ୍। ଏଟା 500, ଇଟା 350। 350। ଏଥିରେ ଆସିଯିବା ବି ବ୍ଲାଉଜ ପିସ୍। Blouse piece, ଆଚ୍ଛା। ହଁ, ଏଇଟା ଆସିଯିବା 350। 350ରେ ବ୍ଲାଉଜ ପିସ୍ ସାଙ୍ଗେ ମିଲୁଛେ ନାଇଁ? ତାର ବି ସବୁ କଲର ମାନେ ବି ଅଛି। ଆଚ୍ଛା, ଆଚ୍ଛା, ବହୁତ ବଢିଆ। ବହୁତ ସାରା କଲେକ୍ସନ ଅଛେ। ଦୁକାନକେ ଆସୁନ୍, ସବୁ ଦେଖି ପାରବେ। ଦେଖୁନ୍ କେନ୍ତା ଅଛେ, ଏଟା 350ରେ ବ୍ଲାଉଜ ପିସ୍ ସାଙ୍ଗେ ମିଲୁଛେ, କଟନ ଶାଢ଼ୀ ନାଇଁ କେଁ? ହଁ, ଏଇଟା ଆସିଯିବା 300। ଇଟା ଦେଖୁନ୍, ଇଟା ଆସିଯିବା, ଏଥିରେ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ, ଆଚ୍ଛା। ଏଥିରେ 300। ଇ 350ରେ ବ୍ଲାଉଜ ପିସ୍ ଆସବା ନାଇଁ? ହଁ, 350ରେ ଆଉ 500ରେ ବ୍ଲାଉଜ ପିସ୍ ଆସବା। ଆଚ୍ଛା, ଆଚ୍ଛା, ହଁ। ଆଉ ଏଥିରେ 300ରେ ବ୍ଲାଉଜ ପିସ୍ ନା ଆସେ। ବହୁତ ବଢ଼ିଆ। ଦେଖୁନ୍, 350ରେ ବ୍ଲାଉଜ ପିସ୍ ମାନେ ବି ମିଲୁଛେ, ପହଲା କରି ଶୁନୁଛେ, ବହୁତ ବଢ଼ିଆ। ତ ଆଗକେ ଦେଖୁନ୍, ବହୁତଟେ କଲେକ୍ସନ ଅଛେ, ଗଦା ଗଦା ଦେଖମା। ଇଟା କେତେ ନାନୀ? ଇଟା ଆସିଯିବା 1700। 1700। ଇଟା ଆସିଯିବା 1700। ଦେଖୁନ୍, କେନ୍ତା ଅଛେ ଡିଜାଇନ, 1700ରେ ମିଲୁଛେ, ଦେଖୁନ୍। ବହୁତଟେ, ବହୁତ ସାରା କଲେକ୍ସନ ଅଛେ 1700ରେ। 1700 ଲେଖା ନାଇଁ ଏଟା? ହଁ। ଦେଖୁନ୍, ଏଟା ମିଲି ଯାଉଛେ ଆପଣଙ୍କୁ 1700 ଲେଖା। ଦେଖୁନ୍ କେନ୍ତା ଲାଗୁଛେ, ବହୁତ ବଢ଼ିଆ ୟୁନିକ୍ ଡିଜାଇନ ମାନେ ଅଛେ। ଇଟା ବି ଆସିଯିବା 1700। ଇଟା ବି ମିଲୁଛେ ଦେଖୁନ୍ 1700, ବହୁତ ବଢ଼ିଆ। ଲୁକ୍ ଦେଖୁନ୍ କେନ୍ତା ଅଛେ, ପୁରା ଲୁଭିଆ ଅଛେ ମେହେନ୍ଦି କଲର ଉପରେ। ଇଟା ଆସିଯିବା 1700। ଇଟା ବି ମିଲବା 1700 ନାଇଁ? ଦେଖୁନ୍ କେନ୍ତା ଅଛେ କଲେକ୍ସନ ମାନେ, ବହୁତ ବଢ଼ିଆ ଲାଗୁଛେ। ଆଉ ଇଟା ଆସିଯିବା 1400, ଇଥିରେ ବ୍ଲାଉଜ ପିସ୍ ଆସବା। ଆଚ୍ଛା, 1400। ମାଛ ବର୍ଡର। ମାଛ ବର୍ଡର? ହଁ। ମାଛ ବର୍ଡରରେ ଫିର୍ 1400 ସାଙ୍ଗେ ବ୍ଲାଉଜ ପିସ୍, ବହୁତ ବଢ଼ିଆ। ଦେଖୁନ୍, ୟୁନିକ୍। 1400ରେ ଆସିଯିବା। ଦେଖୁନ୍, ଆଉ ଗୁଟେ। ଏଟାର ବି ସବୁ କଲର ଆସିଯିବା, ହେ 1400ର ବ୍ଲାଉଜ ପିସ୍ ବାଲା, ହେଥିରେ ବି ସବୁ କଲର ଆସିଯିବା। ହେନ୍ତା କେଁ? ଆର୍ ଇଟା ଆସିଯିବା 1200। ଦେଖୁନ୍, ଏଟା ମିଲୁଛେ। ପିସ୍ ନାଇଁ ନ, ଇଟାର ବି ସବୁ କଲର ଆସିଯିବା। ଆଚ୍ଛା, ଏଟା ବି ବହୁତଟେ କଲର ଆଇବା ନାଇଁ? ହଁ, ଇଟାର ବି। ଦେଖୁନ୍, ଏଟା ଅଛେ 1200, ବହୁତ ବଢ଼ିଆ। ଚାଲ। ଆଉ ଟିକେ ଦେଖମା, ଆଉ ଟିକେ ଉପରକେ ଆମେ ଉଚ୍ଚାଟା ଟିକେ। ଇଟା ଆସିଯିବା, 2500ରେ ଆସିଯିବା। ଦେଖୁନ୍, ଏଟା 2500। ଦେଖୁନ୍, କେନ୍ତା ଲାଗୁଛେ, ଖଇରିଆ କଲର ପୁରା ମୁହଁ ଅଛେ ଆଉ ଇଟା 2500ରେ। ଏଟା 2500 ନାଇଁ କେଁ ନାନୀ? ହଁ। ଆଚ୍ଛା, 2500। ଏଟା କେତେ? ଇଟା ହେ 2500। ଏଟା ବି 2500। ଦେଖୁନ୍, ଏଟା ହେଲା ଶସ୍ତା ସୁନ୍ଦର ମଜବୁତ ସାଙ୍ଗେ ପୁରା କେନ୍ତା ଶାଢ଼ୀ ମାନେ ଦେଖୁନ୍। ବରୁ ଲାଗି ଦୁକାନକେ ଆସଲେ ବଢ଼ିଆ ରେଟରେ ସେମାନେ କାହାକେ ଦେବାର ଥିବା ଲାଗି ବି ତାଙ୍କୁ ସୁବିଧା ବି ହେବା। ବିଲକୁଲ, ବିଲକୁଲ। କମ୍ କମ୍ ଦାମରେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଅଛେ। ଦେଖୁନ୍, ଏଟା କେତେ ନାନୀ? ସବୁ ଦେଖି ପାରବେ। ଏଟା କେତେ ଅଛି? ଇଟା ଆସିଯିବା 2500। ଦେଖୁନ୍, ଏଟା ବି ମିଲୁଛେ 2500, ସିଙ୍ଗଲ ବର୍ଡର ଉପରେ। ଦେଖୁନ୍ କେନ୍ତା ଲାଗୁଛେ, ପୁରା ବହୁତ ବଢ଼ିଆ ଲାଗୁଛେ। 2500 ଟଙ୍କାରେ ଦେଖୁନ୍, ବେଷ୍ଟ ବେଷ୍ଟ କଲେକ୍ସନ ମିଲି ଯାଉଛେ ନାନୀ ଘରନୁ। ଇଟା ଆସିଯିବା, ସପ୍ଟା ବର୍ଡର ଆସିଯିବା। ସପ୍ଟା ବର୍ଡର, ଏଟା କେତେ? ଧଡ଼ି ପାଖେ ସପ୍ଟା ଅଛେ। ଇଟା 2700ରେ ଆସିଯିବା। 2700, ସପ୍ଟା ବର୍ଡରରେ ନାଇଁ କେଁ? ହଁ, ଇଟା ଦେଖୁନ୍, ଆଞ୍ଚରେ ବି କେନ୍ତା କଲର ମାନେ ଭରା ହେଇଛେ। ଦେଖୁନ୍ କେନ୍ତା ଲାଗୁଛେ, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଇଟା ଆସିଯିବା, 2700ରେ ଆସିଯିବା। ଇଟା ମିଲୁଛେ ଦେଖୁନ୍ 2700ରେ। ଦେଖୁନ୍ କଲେକ୍ସନ ବହୁତ ବଢ଼ିଆ ୟୁନିକ୍ ଲାଗୁଛେ। ଇଟା ଗୁଟେ ଦେଖୁନ୍ କେନ୍ତା ଅଛେ ପ୍ୟାଟର୍ନଟା ଶାଢ଼ୀର। ଦେଖୁନ୍ ମୁହୁଁର ଡିଜାଇନ ଅଛେ, ଏଇ କିସମେ ମିଲିଯିବା। ଆଉ ଦେଖୁନ୍ ଶାଢ଼ୀର ଲୁକ୍ଟା କେନ୍ତା ଅଛେ, ବହୁତ ବଢ଼ିଆ ୟୁନିକ୍। ଡବଲ ଡବଲ ମୟୂର ଅଛେ, ପଦ୍ମ ଫୁଲ ଅଛେ। ଇଟା ଆସିଯିବା ମାତ୍ର 2800ରେ ଆସିଯିବା। ଇଟା ମିଲୁଛେ 2800। ହଁ। ଦେଖୁନ୍, ଇଟା ମିଲି ଯାଉଛେ 2800। ଦେଖୁନ୍ କଲେକ୍ସନ ବହୁତ ବଢ଼ିଆ ଲାଗୁଛେ। ଇଟା 3000ରେ ଆସବା। ଏ 3000 ଟଙ୍କା? ହଁ। ମେହେନ୍ଦି କଲର କେନ୍ତା ଲାଗୁଛେ, ପୁରା ଲୁଭ୍ ଲୁଭିଆ, ବହୁତ ସୁନ୍ଦର। ଦେଖୁନ୍ କଲେକ୍ସନ ପୁରା। ଆଞ୍ଚଲ ବି ପୁରା 5000 ଶାଢ଼ୀର ଆଞ୍ଚଲ ଲାଗୁଛେ। ବିଲକୁଲ, ବିଲକୁଲ। ମାତ୍ର 3000ରେ ଆସିଯିବା। ଏ 3000 ଟଙ୍କା ନାଇଁ କେଁ? ମେହେନ୍ଦି କଲର ଆଉ ବର୍ଡରଟା ମେରୁନ୍। ଇଟା ରେଡ୍‌ରେ। ଦେଖୁନ୍, ମେହେନ୍ଦି ସାଙ୍ଗେ ମେରୁନ୍ ଇଟା। ଇଟା ରେଡ୍‌ରେ? 3000। ଇଟା ରେଡ୍‌ରେ ମେହେନ୍ଦି ନାଇଁ କେଁ? ମେହେନ୍ଦି ଅଛି। ଆଚ୍ଛା। ଇଟା ବି 3000 ଟଙ୍କା। ଇଟା ବି 3000। ଦେଖୁନ୍, ଇ ଶାଢ଼ୀ ବି ମିଲୁଛେ 3000। ଦେଖୁନ୍, କେନ୍ତା ଲାଗୁଛେ କଲେକ୍ସନ। ବହୁତ ସୁନ୍ଦର, ୟୁନିକ୍ ଅଛେ, ଦେଖି ପାରୁଥିବେ। ଇଟା ଗୁଟେ ଅଛେ ନର୍ତ୍ତକୀରେ। ଇଟା ଗୁଟେ ଦେଖୁନ୍ ନର୍ତ୍ତକୀରେ କଫି ଡିଜାଇନ ଉପରେ ନାଇଁ କେଁ? କଫି କଲର। Coffee colour. ଆଚ୍ଛା। ଦେଖୁନ୍, ମୁହୁଁର ଡିଜାଇନଟା ଅଛେ, ପୁରା ଚକ୍ର ଚକ୍ର ହେଇକରି କୋଣାର୍କ ଚକ୍ର କେନ୍ତା ଲାଗୁଛେ। ଇଟା ଆସିଯିବା, 2800ରେ ଆସିଯିବା। ଇଟା ମିଲି ଯାଉଛେ 2800ରେ, ବହୁତ ବଢ଼ିଆ ଲାଗୁଛେ। ଆଉ ଟିକେ ଆମେ ଉଚ୍ଚାଟା ଦେଖମା। ଆଉ ବି ବହୁତ ସାରା କଲେକ୍ସନ ଇ ସବୁ ଆସିଯିବା। ହଁ। 2500, 3000 ଭିତରେ ଇ ସବୁ ଆସିଯିବା। ସବୁ 2500, 3000 ଲେଖା ନାଇଁ? ହଁ, ଇ ଦୁହି ଥପି ଆସିଯିବା। ଇଟା କେତେ ନାଇଁ? ଇଟା ଆସିଯିବା ଆମର, ଇଟା ବ୍ଲାଉଜ ପିସ୍ ଅଛେ ଇଥିରେ। ହଁ, ହଁ। ଇଟା 4000ରେ ଆସିଯିବା। ଦେଖୁନ୍, ଇଟା ହେଲା 4000 ଟଙ୍କା ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍ ସିଙ୍ଗଲ ବର୍ଡର ଅଛେ, କିନ୍ତୁ ଶାଢ଼ୀ କେତେ ସୁନ୍ଦର ଲାଗୁଛେ ଦେଖୁନ୍, ପୁରା ଲୁଭଲୁଭିଆ ନୁ ଲୁଭଲୁଭିଆ କଲେକ୍ସନ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା 8-10 ହଜାର ଶାଢ଼ୀ ଭୁଲି ଯିବେ ଇଟା। କେତେ ଟଙ୍କା ଇଟା? 4000। 4000 ଟଙ୍କା, ବହୁତ ବଢ଼ିଆ ୟୁନିକ୍ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର। ଆର୍ ଗୁଟେ ମୁଇଁ ଭୁଲି ଗଲି ଦେଖାବାର ଲାଗି। ଇଟା ଆସିଯିବା 1800ରେ। ଇଟା 1800? ଡବଲ ଡବଲ ହରିଣ ଆସବା। ଆଚ୍ଛା, ଆଚ୍ଛା, ହଁ। ଆଉ ଇତାର ମୟୂର ଡିଜାଇନ ବି ଆସି। ସେଟା ସରିଗଲାନ। ଦେଖୁନ୍ କେନ୍ତା ଅଛେ, ଦେଖୁନ୍, ଏ 1800 ନାଇଁ? ଏଟା ମାତ୍ର 1800ରେ ଆସିଯିବା। ଦେଖୁନ୍, ଏଟା ମିଲି ଯାଉଛେ 1800। ଦେଖୁନ୍ କେନ୍ତା ଲାଗୁଛେ କଲେକ୍ସନ। ବି ସବୁ କଲର ମେରୁନ୍, ଗ୍ରୀନ୍ ଆଉ ବ୍ଲୁ ଆସି। ତିନଟା କଲର ଆଇବା? ତିନଟା କଲର ଆସି। ଆଚ୍ଛା, ତିନ୍ କଲରରେ ମିଲବା ଏଟା, ବଢ଼ିଆ। ଦେଖୁନ୍, ଏଟା ଗୁଟେ ଅଛେ, ଏଟା ନେଭି ବ୍ଲୁ କେ? ଇଟା, ହଁ, ବ୍ଲୁ କଲରରେ। ଆଚ୍ଛା, ଦେଖୁନ୍, ବ୍ଲୁ କଲରରେ ଦେଖୁନ୍। ବେଲୁନ ବାଲା। ଆଚ୍ଛା, ଆଚ୍ଛା। ଦେଖୁନ୍, ମୁହୁଁର ଡିଜାଇନଟା ଦେଖୁନ୍, ପୁରା ଲାଲ ଗୋଲ ଗୋଲ। ବ୍ଲାଉଜ ପିସ୍ ବି ଆସିଯିବା। ଆଚ୍ଛା, ରେଟ୍ କେତେ ଅଛେ ନାନୀ? ଇଟା 3700ରେ ଆସିଯିବା। 3700। ଦେଖୁନ୍, ପୁରା ଟେରାକୋଟା ଡିଜାଇନ ଅନୁସାରେ ଭରା ହେଇଛେ ନାଇଁ କେଁ? ହଁ। ଦେଖୁନ୍, ଟେରାକୋଟା ଡିଜାଇନ ଅନୁସାରେ ଭରା ହେଇଛେ, ଦେଖି ପାରୁଥିବେ। ଇଟା ଦେଖୁନ୍, ବଡ଼ରୁ ଛୋଟ ତ। ବଡ଼ରୁ ଛୋଟ ତ ପୁରା ପଦମ ଫୁଲ ସାଙ୍ଗେ ପୁରା ଭରା ହେଇଛେ ଦେଖୁନ୍ ଶାଢ଼ୀ ଭିତରେ। ଇଥିରେ ବି ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ମିଲିବା ନାଇଁ କେଁ? ହଁ। ତ ରେଟ୍ କେତେ ଅଛି ନାନୀ? ଆସିଯିବା, 3700ରେ ଆସିଯିବା। ଦେଖୁନ୍, ଏଇଟା ମିଲୁଛେ 3700ରେ। ଦେଖୁନ୍, କଲେକ୍ସନ ବହୁତ ବଢ଼ିଆ ୟୁନିକ୍ ଲାଗୁଛେ। ଇଟା ଗୁଟେ ଦେଖୁନ୍, 3D pattern ଉପରେ ଦେଖୁନ୍, ଗ୍ରୀନ କଲର ସାଙ୍ଗେ କେନ୍ତା ଅଛେ, କଲର କମ୍ବିନେସନ ବହୁତ ୟୁନିକ୍ ଲାଗୁଛେ। ଦେଖୁନ୍, ବହୁତ ବଢ଼ିଆ ଲୁକ୍। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ଆଚ୍ଛା, ଆଚ୍ଛା, ହଁ। ଯେନୁ ବ୍ଲାଉଜ ପିସ୍ ଥିବା ଆମେ କହିଦେମୁ, ଯେନୁ ନାଇଁ ଥିବା ବି କହିଦେମୁ। ବିଲକୁଲ। ଇଟା ଆସିଯିବା 3700ରେ ଆସିଯିବା। ଦେଖୁନ୍, ଇଟା ମିଲିଯାଉଛେ 3700ରେ। ଦେଖୁନ୍, କଲେକ୍ସନ କେତେ ବଢ଼ିଆ ଲାଗୁଛେ। ଇଟା ଗୁଟେ ଦେଖୁନ୍, ତାର ସାଙ୍ଗେ ପେରେ ପେରେ ଡିଜାଇନ କେନା? ପେରେ ପେରେ ଡିଜାଇନ। ଇଟା ପେରେ ପେରେ ଉପରେ ଅଛେ। ଦେଖୁନ୍, କେନ୍ତା ଲାଗୁଛେ, ପୁରା ପାଟ କେନ୍ତା ଲାଗୁଛେ, ସାଇନିଂ କେନ୍ତା ଆଉଛେ ଦେଖୁନ୍। ଦେଖୁନ୍, ପହଲା ମୁହଁ ଟିକେ ଦେଖୁନ୍, ଶାଢ଼ୀର ଯେନ୍ ଗ୍ରୀନ କଲର ଉପରେ ଯେନ୍ କାମ ହେଇଛେ ଫୁଲ ଫୁଲର, ଦେଖୁନ୍, ପୁରା ମୁହଁରେ ବି ହେଇ କିସମେ କାମ ହେଇଛେ, ବାକି କଲର ଅଲଗା ଅଛେ, ଦେଖି ପାରୁଥିବେ। ଦେଖୁନ୍, ଡିଜାଇନ କେନ୍ତା ଅଛେ, ପେରେ ପେରେ ଅଛେ। 5000ରେ ଆସିଯିବା। ଇଟା ମିଲିଯାଉଛେ 5000 ଟଙ୍କାରେ। ଦେଖୁନ୍ କଲେକ୍ସନ, ବ୍ଲାଉଜ ପିସ୍ ଅଛି ନାନୀ? ବ୍ଲାଉଜ ପିସ୍ ବି ଅଛି। ଆଚ୍ଛା, ବ୍ଲାଉଜ ପିସ୍ ବି ମିଲିବା, ବହୁତ ବଢ଼ିଆ। ଇଟା ଗୁଟେ ଦେଖୁନ୍, ଅନୋଖା ଲାଗୁଛେ, ଡିଜାଇନ ଦେଖୁନ୍, ବେହତରିନ। କେନ୍ତା ବନିଆ ହେଇଛେ ପୁରା, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ମୁହଁର ଡିଜାଇନଟା ଦେଖୁନ୍ କେନ୍ତା ଅଛେ, ପୁରା ଠିକରି ଠିକରି ଛକ ଛକ ମେଦାର ବନା ହେଇଛେ। ଆଉ ଦେଖୁନ୍, ଶାଢ଼ୀର ଲୁକ୍‌ଟା କେନ୍ତା ଲାଗୁଛେ, ବହୁତ ବଢ଼ିଆ। 4500ରେ ଆସିଯିବା। 4500 ଏଇଟା। ହଁ। ଦେଖୁନ୍, ଏଇଟା ମିଲିଯିବା 4500, ବହୁତ ବଢ଼ିଆ। ଇଟା ଆସିଯିବା ସପ୍ତା ଧଡ଼ି। ଆଚ୍ଛା, ଆଉ ଧଡ଼ି ସପ୍ତା ନାଇଁ? ହଁ, ଧଡ଼ି ସପ୍ତାରେ ପାଟ ଆସବା। ଆଚ୍ଛା। ଧଡ଼ିଟା ପାଟରେ ଆସବା। ପାଟ ଡିଜାଇନରେ ନାଇଁ? ପାଟ ଡିଜାଇନ। ଦେଖୁନ୍, ଏଇଟା ଧଡ଼ି ସପ୍ତାରେ ପାଟ ଡିଜାଇନ ମିଲିବା। ଦେଖୁନ୍, ମୁହଁର ଲୁକ୍‌ଟା। ଆସିଯିବା। ବ୍ଲାଉଜ ପିସ୍ ମିଲିବା ନାଇଁ? ହଁ, ବ୍ଲାଉଜ ପିସ୍‌ରେ ବି ହେନ୍ତା ସପ୍ତା ଡିଜାଇନ ଆସବା। ଆଚ୍ଛା, ଆଚ୍ଛା, ଦେଖୁନ୍। ଆଉ ଦେଖୁନ୍ ଶାଢ଼ୀ, ହଁ। ଦେଖୁନ୍, ବ୍ଲାଉଜ ପିସ୍‌ରେ ବି ତାର ସପ୍ତା ଡିଜାଇନ ମିଲି ଯାଉଛେ। ଆଉ ଦେଖୁନ୍, ଶାଢ଼ୀର ଲୁକ୍‌ଟା କେନ୍ତା ଅଛେ, ପୁରା ବଡ଼ ବଡ଼ ସପ୍ତା ହେଇକି ପଡ଼ିଛେ। ଆସିଯିବା। ଦେଖୁନ୍, ଏଇଟା ସାଇନିଂ ବି ଆସବା। ରେଟ୍ କେତେ ଅଛେ ନାନୀ? ଏଇଟା 4000ରେ ଆସିଯିବା। ଆଚ୍ଛା, 4000 ଟଙ୍କାରେ ମିଲୁଛେ। ଦେଖୁନ୍ କଲେକ୍ସନ, ବହୁତ ବଢ଼ିଆ ଲାଗୁଛେ, ୟୁନିକ୍। ଦେଖୁନ୍ ଡିଜାଇନଟା। ସାଇନିଂ ଆସବା ଏଇଟା। ଏଇଟା ଗୋଟେ ବଢ଼ିଆ ଲାଗୁଛେ, ଦେଖୁନ୍ ଆଜ୍ଞା ମାନେ, ପୁରା ବହୁତ ସୁନ୍ଦର। ପ୍ୟାଟର୍ନରେ ଅଛେ ଏଇଟା। ପୁରା ବକ୍ସ ପ୍ୟାଟର୍ନରେ କେନ୍ତା ଲାଗୁଛେ ଦେଖୁନ୍, କଲର କାଣା କହେମି, ପୁରା ବାସି ଖୁରେ ଖେଲା ମତ ଲାଗୁଛେ। ଦେଖୁନ୍, ପୁରା ପେଟ୍ ପୁରି ଦେଖୁନ୍, ମୁହଁର ଡିଜାଇନଟା କେନ୍ତା ଆଉଛେ, ଆଉ ଶାଢ଼ୀର ଲୁକ୍‌ଟା ଦେଖମା କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ବକ୍ସ ଡିଜାଇନ ଦେଖୁନ୍, କେତେ ସୁନ୍ଦର ସାଇନିଂ ବି ଆସୁଛେ। ତ ରେଟ୍ କେତେ ଅଛି ନାନୀ ଏଇଟା? ଏଇଟା 4800ରେ ଆସୁଛେ। 4800 କଲେକ୍ସନ। ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଦୁଇ ତିନିଟା ଅଛି କି ଗୁଟେ ଏଇଟା? ଅଛି, ଏଇଟା ସବୁ କଲର। ସବୁ କଲର ନାଇଁ, ଇ ଫିଲହାଲ ଏଇଟା ଆର ଗୁଟେ କଲର ଏଇଟା। କଲର ଅପସନ ବି ଅଛି ନାଇଁ? ହଁ। ଦେଖୁନ୍, ଇ ଶାଢ଼ୀର କଲର ଅପସନ ବି ଆସିଯିବା। ଦେଖୁନ୍, ଯେନ୍ଟା ଏଇଟା ଗୁଟେ ଦେଖୁନ୍, ବଢ଼ିଆ ଲାଗୁଛେ ଦେଖୁନ୍। ବହୁତ ୟୁନିକ୍ ଲାଗୁଛେ ଦେଖୁନ୍, ମଝାନ ଦେଖୁନ୍, କେନ୍ତା କୋଣାର୍କ ଚକ୍ରର କାମ ହେଇଛେ, ମଜୁର ମୟୂରା ସବୁ ଅଛେ। ଆଉ ଦେଖୁନ୍, ମୁହଁର ଡିଜାଇନଟା କେନ୍ତା ଲାଗୁଛେ ଦେଖୁନ୍, କଲେକ୍ସନ ପୁରା ଲୁକ୍ ଲୁଭିଆ ଅଛେ। ଦେଖୁନ୍, ତାର ଆଞ୍ଚଲ ବି କେତେ ସଫା ହେଇଛେ। ଆଉ ବହୁତ ବଢ଼ିଆ ବାନ୍ଧରେ କାମ ହେଇଛେ। ବଢ଼ିଆ, ବଢ଼ିଆ। ରେଟ୍ କେତେ ଅଛି ନାନୀ? ଏଇଟା 4200। ଦେଖୁନ୍, ଏଇଟା ମିଲିଯିବା 4200 ଟଙ୍କାରେ। କଲେକ୍ସନ ଦେଖୁନ୍, ବହୁତ ୟୁନିକ୍ ଲାଗୁଛେ। ସପ୍ତାରେ ଆସିଯିବା। ଆଚ୍ଛା, ମିଲନ ସପ୍ତାରେ। ବ୍ଲାଉଜ ପିସ୍ ବି ଆସିଯିବା। ଏଇଟା 4200ରେ ଆସିଯିବା। 4200, ବହୁତ ବଢ଼ିଆ। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀର ଲୁକ୍‌ଟା ଦେଖୁନ୍, ୟୁନିକ୍ ଲାଗୁଛେ, ବହୁତ ବଢ଼ିଆ। ଏଇଟା ଗୁଟେ ଦେଖୁନ୍, ଏ କାଣା କହେସନ୍, କାଣା? ଏଇଟା ଆଠ କୁଠି। ଆଠ କୁଠି, ଆଚ୍ଛା। ଏଇଟା ଆସିଯିବା 3800। ଆଠ କୁଠି ସମ୍ବଲପୁରୀ ଶାଢ଼ୀ ଦେଖୁନ୍, 3800ରେ। ମୁଇଁ ଗୁଟେ ଖୋଲିକରି ଦେଖେଇ ଦଉଛେଁ, ଇତାର ବି ସବୁ କଲର ଆସିଯାଏସି। ବହୁତେ କଲର ଆସେ ନାଇଁ କେଁ? ହଁ। ଦେଖୁନ୍, ଇତାର ବି ବହୁତେ କଲର ଆସେ। ଦେଖୁନ୍, ଏଇଟା ଗୁଟେ କଲର, ଗୁଟେ ଖୋଲିକି ଦେଖେଇ ଦଉନ୍। ଦେଖୁନ୍, ମୁହଁର ଦେଖୁନ୍, ଡିଜାଇନଟା ଏଇ କିସମ ମିଲିବା। ଆଠ କୁଠି ସମ୍ବଲପୁରୀ ଶାଢ଼ୀ। ସପ୍ତା ଆସବା ବ୍ଲାଉଜ ପିସ୍‌ରେ। ଆଚ୍ଛା, ବ୍ଲାଉଜ ପିସ୍‌ରେ ବି ସପ୍ତା ମିଲିବା ନାଇଁ କେଁ? ହଁ। ଆଚ୍ଛା। ତ ଦେଖୁନ୍, ଶାଢ଼ୀର ଲୁକ୍‌ଟା କେନ୍ତା ଅଛେ, ବହୁତ ବଢ଼ିଆ ଡିଜାଇନ। ଦେଖୁନ୍, ତ ରେଟ୍ କେତେ ହେବା ନାନୀ? 3800। 3800, 3800 ଟଙ୍କାରେ ଶାଢ଼ୀଟା ମିଲୁଛେ। ଦେଖୁନ୍, ବହୁତ ୟୁନିକ୍ ଲାଗୁଛେ ଶାଢ଼ୀ ଡିଜାଇନ ସାଙ୍ଗେ, କଲର କମ୍ବିନେସନ ସାଙ୍ଗେ କାମ ବହୁତ ବଢ଼ିଆ ହେଇଛେ। ଇଟା ଗୁଟେ ଦେଖୁନ୍, ପୁରା ଟ୍ରେଣ୍ଡିଂ ମାର୍କେଟ ଶାଢ଼ୀ, ତାର ସାଙ୍ଗେ ଦେଖୁନ୍ ମୁହଁର କାମ କେନ୍ତା ହେଇଛେ, ପୁରା ମୁହଁ ଦେଖୁନ୍ କେତେ ବଢ଼ିଆ ହେଇଛେ। ସିଙ୍ଗଲ ବର୍ଡରରେ ମିଲିଯିବା ଶାଢ଼ୀଟା। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ସାଙ୍ଗେ ମିଲୁଛେ। ମିଲନ ଡିଜାଇନରେ ଆସିଯିବା ଦେଖୁନ୍। ମିଲନ ଡିଜାଇନରେ ଆସୁଛେ। ଦେଖୁନ୍, କଫି କଲର ଉପରେ କାମ କେନ୍ତା ହେଇଛେ, ବହୁତ ସୁନ୍ଦର ଲାଗୁଛେ। ଇଟା ଆସିଯିବା 4500ରେ ଆସିଯିବା। 4500, 4500 ଟଙ୍କା ଦେଇକି ଶାଢ଼ୀଟା ଆମେ ନେଇ ପାରମା। ଦେଖୁନ୍, ନାନୀ ନମ୍ବରଟା ଶୋ ହଉଛେ ସ୍କ୍ରିନ୍ ନୁ, ଆପଣମାନଙ୍କୁ ଯଦି ଅନଲାଇନ ଦରକାର, ଆରାମ ସେ ଓଡ଼ିଶା, ଓଡ଼ିଶା ବାହାରେ, ଭାରତର ବାହାରେ ବି ଆପଣମାନଙ୍କୁ ଠାନକେ ଶାଢ଼ୀ ପହଞ୍ଚି ଯିବା, ପଇସା ଦେଇଦେଲେ ଆରାମ ସେ। ଦେଖୁନ୍, ତା ସାଙ୍ଗେ ଦେଖୁନ୍, ଶାଢ଼ୀର ଡିଜାଇନ, ମୁହଁ ଆଉ ଡିଜାଇନ ଦେଖୁନ୍ ପୁରା ସେମ୍ ଅଛେ ବଡିର, ବାକି ବଡିର କଲର ଅଲଗା ଅଛେ, ମୁହଁର ଖାଲି କଲର ଗୁଟେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ କଲେକ୍ସନ, ଲୁବଲୁବିଆ, ବହୁତ ସୁନ୍ଦର ୟୁନିକ୍ ଲାଗୁଛେ ଦେଖୁନ୍। ଇଟା ଆସିଯିବା 6000ରେ ଆସିଯିବା। 6000 ଟଙ୍କା ଯାଇ ଅଛେ, ବହୁତ ସୁନ୍ଦର ଲାଗୁଛେ। ଆଉ ବର୍ଡରର କାମ ଦେଖୁନ୍ କେନ୍ତା ହେଇଛେ, ଗୁଟେ ଅଲଗା ଲାଗୁଛେ। ଇଟା ବିହାଘରିଆ ଲାଗି ହଲଦିଆଟା ମାଗସନ୍ ପ୍ରାୟ। ଆଚ୍ଛା, ଆଚ୍ଛା। ଇଟା ଅସ୍ପିନି ଆସିଛେ। ଦେଖୁନ୍, ହଲଦିଆ ଅସ୍ପିନି, ଇହାଦେ ତାର ମାନେ ହଲଦି ଲାଗି ଷ୍ଟାର୍ଟ ହେଇଯିବା ବିହାଘରିଆ ଲାଗି। ଦେଖୁନ୍ କେନ୍ତା ଲାଗୁଛେ, ମୁହଁର ଡିଜାଇନ ଦେଖୁନ୍, କେତେ ଅନୋଖା ଡିଜାଇନ, ପୁରା ଏକ୍ସେଲେଣ୍ଟ ଅଛେ। ଆଉ ଦେଖୁନ୍ ଶାଢ଼ୀର କ୍ୱାଲିଟି କାଣା କହେମି ଦେଖୁନ୍, ପୁରା କପଡ଼ା ବି ବହୁତ ପାଲିଶ ଅଛେ। ବହୁତ ପାଲିଶ ଅଛେ। ଫାଇନ ସୂତାରେ ଇଟା ତିଆରି ହେଇଛେ। 120 120 ନାଇଁ କି ନା? 120 120 ସୂତାରେ ତିଆରି ହେଇଛେ। 120 120ରେ ତିଆରି ହେଇଛେ ଦେଖୁନ୍। 6500। 6500ରେ ମିଲୁଛେ ଶାଢ଼ୀଟା। ଦେଖୁନ୍। ଆମେ ଟିକେ ଇହାଦେ ପ୍ଲେନ୍ ଧଡ଼ି ଉପରେ ଦେଖମା। ପ୍ଲେନ୍ ଧଡ଼ି ଉପରେ। ହଁ। ଏ ବିଲେଇ ଶାଢ଼ୀ କହୁଛନ୍ କେଁ? ଇଟା ବିଲେଇ ଶାଢ଼ୀ ଆସିଗଲା ଆମର। ପ୍ଲେନ୍ ଧଡ଼ି ଉପରେ ବିଲେଇ ଶାଢ଼ୀ ଦେଖୁନ୍, ତାର ସାଙ୍ଗେ ମୁହଁଟା ଦେଖୁନ୍ କେନ୍ତା ଲାଗୁଛେ, କଲର ଆଉ କାମଟା ଦେଖୁନ୍, ବଡି ଉପରେ କେତେ ଫାଇନ କାମ କରାହେଇଛେ, ଦେଖି ପାରୁଥିବେ ଆପଣ। ଇଟା ଆସିଯିବା 3400। 3400, 3400 ଟଙ୍କାରେ ଶାଢ଼ୀ ମିଲୁଛେ। ଦେଖୁନ୍, ଲୁକ୍‌ଟା ବହୁତ ୟୁନିକ୍ ଲାଗୁଛେ, ଦେଖି ପାରୁଥିବେ ଆପଣ ମାନେ। ତାର ସାଙ୍ଗେ ଏଟା ଗୁଟେ ଦେଖୁନ୍, ଫିର ଗୁଟେ ପ୍ଲେନ୍ ବର୍ଡର ଉପରେ କାମ କେନ୍ତା। ବିଲେଇ ଶାଢ଼ୀର ସବୁ କଲର ଆସିଯିବା। ଆଚ୍ଛା, ବିଲେଇ ଶାଢ଼ୀର ସବୁ କଲର ଆସବା ନାଇଁ କେଁ? ହଁ। ବ୍ଲୁ ଆଉ ଗ୍ରୀନ ଆସବା ଆଉ କଫି ଆସବା। ତିନ୍ ଚାରଟା କଲର ହେଇଯିବା ନାଇଁ କେଁ? ହଁ। ଇଥିରେ ମୁହୁଟା ଦେଖୁନ୍ କେନ୍ତା ଲାଗୁଛେ, କାମ ଦେଖୁନ୍ ପୁରା ଅନୋଖା, ବହୁତ ପୁରା ଲୁଭିଆ କଲେକ୍ସନ। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଅଛି। ଆଚ୍ଛା, ବ୍ଲାଉଜ ପିସ୍ ସବୁଥି ମିଲିବା ନାଇଁ? ଇଟା, ହଁ, ଇଟା ଆସିଯିବା 3400। 3400ର ଡିଜାଇନଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା ଗୋଟେ ଭଲ୍ ଦିଶୁଛେ ନାନୀ? ହଁ। ବହୁତ ବଢିଆ ଦିଶୁଛେ ଦେଖୁନ୍, କେତେ ପୁରା ଫାଇନ୍ ଲାଗୁଛେ। ଇଟା ସବୁ ନ୍ୟୁ ନ୍ୟୁ ଡିଜାଇନ ମାନେ ବିହାଘରିଆ ଲାଗି ଯଦି ନେବେ ବେଲେ ବଢିଆ ଲାଗବା, ଡେଲି ୟୁଜ ଲାଗି ବି ଯଦି ପିନ୍ଧବେ ବେଲେ ବି ଘରେ ମା ମାଉସୀ ମାନେ ବି ସୁନ୍ଦର ଲାଗବା। ବଢିଆ, ବଢିଆ ନାନୀ, ହଁ। ଭୁଆସେନ ମାନେ ପିନ୍ଧଲେ ବି ସୁନ୍ଦର ଲାଗବା। ଇଟା ବି ଦେଖୁନ୍, ମାତ୍ର 3000 ରେ ଆସିଯିବା। ଦେଖୁନ୍, 3000 ଟଙ୍କାରେ ଦେଖୁନ୍, ମଝା ଆଉ ଯେନ୍ ସାଇଡ୍ ନୁ ଯେନ୍ କଲର ହେଇଛେ ଦେଖୁନ୍, ଧୋବ ଧୋବ କେତେ ସୁନ୍ଦର ଲାଗୁଛେ, ଦେଖି ପାରୁଥିବେ। ଶାଢୀର ଲୁକ୍ କେ ପୁରା ଚେଞ୍ଜ କରି ଦଉଛେ ଦେଖୁନ୍। ଇଟା ଗୋଟେ ଆସିଯିବା ପୁରା ମେହେନ୍ଦି କଲର ଉପରେ। ମେହେନ୍ଦି କଲର ଉପରେ ଇଟା ବ୍ଲାକ୍ ଆସବା। ଆଚ୍ଛା, ହଁ। ଦେଖୁନ୍, ମୁହୁଁର ଡିଜାଇନ ବ୍ଲାକ୍ କଲର ଉପରେ ବି ମିଲୁଛେ, କେନ୍ତା ଲାଗୁଛେ, ବହୁତ ବଢିଆ ଲାଗୁଛେ, ଲହ ଲହ ହେଇକି କାମ ହେଇଛେ। ଆଉ ଦେଖୁନ୍, ଶାଢୀର ଲୁକ୍ଟା ଆପଣଙ୍କୁ ଏଇ କିସମ ମିଲବା, ସିମ୍ପଲ ପୁରା ଡିଜାଇନ ଅଛେ। ଇଟା ଆସିଯିବା 3600 ରେ ଆସିଯିବା। ଇଟା ମିଲିଯାଉଛେ 3600, ବହୁତ ବଢିଆ। ଇଟା ଗୋଟେ ଦେଖୁନ୍ ଡିଜାଇନ ପୁରା ବଢିଆ ଅଛେ, ବେହତରିନ ଅଛେ, ଦେଖି ପାରୁଥିବେ। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ଡିଜିଟାଲ ପ୍ୟାଟର୍ନ ରେ ଆସିଯିବା। ଆଞ୍ଚଲ ବି ଦେଖୁନ୍ କେତେ ବଢିଆ, କେତେ ସାରା ବହୁତ ୟୁନିକ୍ ଲାଗିଛେ। ଆର ତାର ଇଟା ଧଡ଼ି ବି ଦେଖୁନ୍, ଇଟା ବାନ୍ଧରେ କାମ ହେଇଛେ, ଲହରୀ। ବହୁତ ସୁନ୍ଦର ଲାଗୁଛେ। ଲହରୀ ବାନ୍ଧରେ କାମ ହେଇଛେ। ତ ରେଟ୍ କେତେ ଅଛେ ନାନୀ ଇଟା? ଇଟା ରେଟ୍ ଅଛେ 4300। 4300 ରେ ମିଲୁଛେ। ସାଇନିଂ ବି ଆସୁଛେ। ପୁରା ଆଁଖ ପିଦଲେ ଯିବା। ଦେଖୁନ୍, ଶାଢୀ ଦେଖିଲେ କେନ୍ତା ଲାଗୁଛେ, 4300 ନାଇଁ କେଁ? 4300। ଇଟା ମିଲୁଛେ 4300। ଦେଖୁନ୍ କେନ୍ତା ଲାଗୁଛେ, ବହୁତ ସୁନ୍ଦର ଅଛେ। ଦେଖିଦଉନ୍ ପ୍ଲେନ୍ ବର୍ଡର। ଆଚ୍ଛା, ପ୍ଲେନ୍ ବର୍ଡର। ଦେଖାଲା ଗୁଟେ, ଏଟାର ଆର ଗୁଟେ କଲର ଇଟା। ଆଚ୍ଛା। ଇଟା କଲର ଅପସନ୍ ଅଛେ ନାଇଁ କେଁ? ହଁ। ଦେଖୁନ୍, ଇଟା ଗୁଟେ ଲାଗୁଛେ ପ୍ଲେନ୍ ବର୍ଡର ଉପରେ। ବହୁତ ସୁନ୍ଦର, ୟୁନିକ୍ ଲାଗୁଛେ। ତ ପ୍ଲେନ୍ ବର୍ଡର ଅଛେ, ସବୁ ତ ଦେଖେଇ ନା ହଏ। ବିଲକୁଲ, ବିଲକୁଲ। ଦୁକାନ କେ ଆସୁନ୍, ସବୁ ଦେଖିବେ। ଦେଖୁନ୍ କେନ୍ତା ଲାଗୁଛେ, ଦେଖୁନ୍ କଲେକ୍ସନ, ମୁହୁଁର ଡିଜାଇନ ଦେଖୁନ୍। ଯେନ୍ଟା ବି ଭଲ୍ ଲାଗୁଛେ, ସ୍କ୍ରିନଶଟ କରିକିରି ଇଟା ଆମେ ଯେନ୍ କଣ୍ଟାକ୍ଟ ନମ୍ବର ଦଉଛୁ, ସେଟା ହ୍ୱାଟ୍ସଆପ ନମ୍ବର ବି ହେ। ଯେନ୍ଟା ବି ଭଲ୍ ଲାଗୁଛେ, ସ୍କ୍ରିନଶଟ ମାରିକିରି ହ୍ୱାଟ୍ସଆପ ରେ ପଠାଲେ ଆମେ ଫୁଲ ଫଟୋ ଦେଇଦେମୁ। ବିଲକୁଲ। ତ ଇଟା ରେଟ୍ କେତେ ଅଛେ ନାନୀ? ଇଟା 3700 ରେ ଆସୁଛେ। 3700 ରେ ମିଲୁଛେ, ବହୁତ ବଢିଆ। ବହୁତ ସାରା ପ୍ଲେନ୍ ବର୍ଡର ଅଛେ। ଆମେ ଇହାଦେ ଟିକେ ଡବଲ ଧଡ଼ି ଦେଖମା। ଡବଲ ଧଡ଼ି ଦେଖମା, ଆଚ୍ଛା। ଦେଖୁନ୍, ଡବଲ ଧଡ଼ି ଉପରେ ମାଛ ଧଡ଼ି ସାଙ୍ଗେ ଆସିଯିବା ଏଟା। ଦେଖୁନ୍ କେନ୍ତା ଅଛେ କଲେକ୍ସନ, ବହୁତ ୟୁନିକ୍ ଲାଗୁଛେ, ଦେଖି ପାରୁଥିବେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଇ ହପ୍ତାର ଦେଖୁନ୍ କଲେକ୍ସନ ମାନଙ୍କର ଯେନ୍ ମୁହୁଁ ମାନେ ସବୁ ଡିଜାଇନ ପୁରା ନୂଆ ନୂଆ ଅଛେ। ଆଉ ଦେଖୁନ୍ ଶାଢୀର ଲୁକ୍ଟା କେନ୍ତା ଲାଗୁଛେ, ବହୁତ ୟୁନିକ୍। ସାଇନିଂ ବି ଆସୁଛେ। ଇଟା ଆସିଯିବା 6000। କେତେ ନାନୀ ଏଟା? 6000। 6000 ଟଙ୍କାରେ ମିଲୁଛେ। ଦେଖୁନ୍ କଲେକ୍ସନ ପୁରା ୟୁନିକ୍ ଲାଗୁଛେ, ବହୁତ ସୁନ୍ଦର ଅଛେ। ଇଟା ଗୁଟେ ଦେଖୁନ୍ କେନ୍ତା ଅଛେ ପୁରା। ନର୍ତ୍ତକୀ ଡିଜାଇନ ରେ ଅଛେ ଇଟା। ନର୍ତ୍ତକୀ ଡିଜାଇନ ଉପରେ ମିଲିଯିବା ଏଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ପୁରା ୟୁନିକ୍ ଲାଗୁଛେ ଦେଖୁନ୍। ଆଞ୍ଚଲ ବି କେତେ ସଫା ହେଇଛେ। ଆର ପାଟ ବର୍ଡର ବି ଆସିଯିବା। ଆଚ୍ଛା, ପାଟ ବର୍ଡର ସାଙ୍ଗେ ମିଲବା ନାଇଁ କେଁ? ପାଟ ବର୍ଡର ସାଙ୍ଗେ ମିଲବା। ଦେଖୁନ୍ ବକ୍ସ ଡିଜାଇନ ହେଇଛେ, ନର୍ତ୍ତକୀ ଅଛେ। ଦେଖୁନ୍ କେନ୍ତା ଲାଗୁଛେ। ମାତ୍ର 6000 ରେ ଆସିଯିବା। କେତେ ଏଟା ନାନୀ? ମାତ୍ର 6000 ରେ ଆସିଯିବା। 6000 ଟଙ୍କାରେ ମିଲୁଛେ, ବହୁତ ବଢିଆ। ଦେଖୁନ୍। ଏଟା ଗୁଟେ ଦେଖମା ଫେର୍ ଗୁଟେ। ଇଟା ଆସିଯିବା blouse piece work. Blouse piece work ବାଲା? ହଁ। ଡବଲ ବର୍ଡର ରେ? Double border. ଆଚ୍ଛା, ଡବଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ ବି ମିଲୁଛେ। ଦେଖୁନ୍, ଏଟା ହେଲା ମୁହୁଁର ଡିଜାଇନଟା। ଆ ଦେଖୁନ୍, ଏଟା ମିଲିଗଲା। ଦେଖୁନ୍ କେନ୍ତା ଅଛେ କାମ, ଦେଖୁନ୍ କେତେ ବେହତରିନ କରାହେଇଛେ ଆପଣମାନେ ଦେଖି। ତ ରେଟ୍ କେତେ ଅଛେ ନାନୀ ଏଟା? ଏଟା 6100 ରେ ଆସିଯିବା। 6100? ହଁ। ଆଚ୍ଛା, 6100 ରେ ବ୍ଲାଉଜ ପିସ୍ ୱାର୍କ ମିଲି ଯାଉଛେ। ଦେଖୁନ୍, ବହୁତ କେନ୍ତା ରେଟ୍ ଖସରି ଗଲା ଲାଗୁଛେ ପୁରା। ତ 6100 ରେ ମିଲୁଛେ। ଦେଖୁନ୍, ଶାଢ଼ୀର ଲୁକ୍ଟା ବହୁତ ୟୁନିକ୍ ଲାଗୁଛେ। ଦେଖମା ତାର ସାଙ୍ଗେ ଫେର୍ ଗୁଟେ ରାମା ଗ୍ରୀନ୍ ଉପରେ। ଦେଖୁନ୍ କଲେକ୍ସନ ବହୁତ ବଢ଼ିଆ ୟୁନିକ୍ ଲାଗୁଛେ। ତ ଦେଖୁନ୍, ଏଥିରେ ମୁହୁଁର ଡିଜାଇନଟା ଏଇ କିସମେ ମିଲିଯିବା। ତାର ମୁହୁଁ ବି ମାଛରେ ଅଛେ, ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ ନାନୀ। ଏଟା ବି ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ବି ବ୍ଲାଉଜ ପିସ୍ ୱାର୍କ। ହଁ। ଦେଖୁନ୍, ଏଟା ବି ବ୍ଲାଉଜ ପିସ୍ ୱାର୍କ ମିଲିଯାଉଛେ, ବହୁତ ୟୁନିକ୍ ଲାଗୁଛେ ଦେଖୁନ୍। ଏଟା ବି ଆସିଯିବା, 6100 ରେ ଆସିଯିବା। 6100 ରେ ଆସିଯିବା ଦେଖୁନ୍। 6100। ସପ୍ଟା ଡିଜାଇନ ରେ ଦେଖମା। ସପ୍ଟା ଉପରେ ନାଇଁ କେଁ? ହଁ। ଦେଖୁନ୍, ସପ୍ଟା ଉପରେ ମିଲିଯିବା ଏଟା, ସିଙ୍ଗଲ ସପ୍ଟାରେ ଅଛେ, ଆଉ ପାଞ୍ଚଟା କି ଛଅଟା ଧଡ଼ି ଅଛେ ଦେଖୁନ୍। ପାଞ୍ଚଟା ଅଛେ। ପାଞ୍ଚଟା ଅଛେ। ପାଞ୍ଚଟା ଅଛେ ଦେଖୁନ୍, ଉପରେ ଗୁଟେ, ତଲେ ଚାରଟା। ତ ଡିଜାଇନଟା ଦେଖୁନ୍, ଲୁକ୍ଟା କେତେ ଅଛେ, ପୁରା ଲୁଭିଆ, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ସପ୍ଟାର କାମ ଦେଖୁନ୍, କେନ୍ତା ବାରିକଲି କରାହେଇଛେ। ତ ନୂଆ ଡିଜାଇନର ସପ୍ଟା ଅଛେ। ନୂଆ ଡିଜାଇନ ଅଛେ। ତ ରେଟ୍ କେତେ ଅଛେ ନାନୀ? ଏଟା 7000। 7000 ଟଙ୍କା। 7000। ଆଚ୍ଛା, 7000 ମିଲୁଛେ ଏଟା। ଦେଖମା, ଫେର୍ ଗୁଟେ ଦେଖମା। ଏଟା ଛଅଟା ବର୍ଡରରେ ଆସବା। ଛଅ ବର୍ଡରରେ ଦେଖୁନ୍, ଡବଲ ସପ୍ଟା ନାଇଁ କେଁ? ଦେଖୁନ୍, ଛଅ ବର୍ଡରରେ ଡବଲ ସପ୍ଟା, ରାମା ଗ୍ରୀନ୍ ଉପରେ। ତାର ସାଙ୍ଗେ ଦେଖୁନ୍, ପୁରା କେନ୍ତା ଅଛେ ଚକ୍ର ଚକ୍ର ହେଇକରି ମୁହୁଁର ଡିଜାଇନଟା, ଆଉ ମୁହୁଁରେ ବି ସପ୍ଟା ପଡ଼ିଛେ, ବହୁତ ବଢ଼ିଆ। ଦେଖୁନ୍, ଶାଢ଼ୀର ଲୁକ୍ଟା ପୁରା ଗମଲା ଗମଲା ହେଇକରି ଅଛେ। ଏଟାର ବ୍ଲାଉଜ ପିସ୍ ରେ ବି ସପ୍ଟା ଆସବା। ବ୍ଲାଉଜ ପିସ୍ ରେ ବି ସପ୍ଟା ଆସିବା ନାଇଁ? ଦେଖୁନ୍, ବ୍ଲାଉଜ ପିସ୍ ରେ ବି ସପ୍ଟା ଅଛେ, ମୁହୁଁରେ ବି ସପ୍ଟା ମିଲୁଛେ, ବହୁତ ବଢ଼ିଆ। ତ ରେଟ୍ କେତେ ଅଛେ ନାନୀ ଏଟା? ଏଟା ଆସିଯିବା 8200। 8200 ରେ କଲେକ୍ସନଟା ମିଲୁଛେ। ଦେଖୁନ୍, ବହୁତ ୟୁନିକ୍ ଲାଗୁଛେ, ସବୁଥିରୁ ବଢ଼ିଆ ଲାଗୁଛେ କଲେକ୍ସନ। ଦେଖୁନ୍, ଲୁକ୍ କେତେ ବଢ଼ିଆ ଲାଗୁଛେ। ଏଟା ଡବଲ ଲହରୀ ସପ୍ଟାରେ ଆସିଯିବା। ଏଟା ଦେଖୁନ୍, ଡବଲ ଲହରୀ ସପ୍ଟାରେ ବେବି ପିଙ୍କ ନାଇଁ କେଁ? ହଁ। ଦେଖୁନ୍, ବେବି ପିଙ୍କ କଲର ସାଙ୍ଗେ ବ୍ଲୁର କମ୍ବିନେସନ ଅଛେ। ଦେଖୁନ୍, ଡବଲ ଲହରୀ ସପ୍ଟା ଉପରେ ମିଲୁଛେ। ଆଉ କାମ କେତେ ହେଇଛେ ଦେଖୁନ୍, ପୁରା ପାଖୁ ଦେଖେଇଦେମା ଇହାଦେ। ଦେଖୁନ୍, ପହେଲା ମୁହଁ ଟିକେ ଦେଖିଦେମା। ଦେଖୁନ୍, ମୁହଁର ଡିଜାଇନଟା ଏଇ କିସମେ ମିଲୁଛେ। ଆଉ ଦେଖୁନ୍, ଶାଢ଼ୀର ଲୁକ୍ଟା କେନ୍ତା ଅଛେ। ଦେଖୁନ୍, ମୁହଁର ଡିଜାଇନ ଏଇ କିସମେ ମିଲିବା, ବହୁତ ବଢ଼ିଆ ଲାଗୁଛେ। ତ ଶାଢ଼ୀର ଲୁକ୍ଟା ଦେଖୁନ୍। ଇଟା ଆସିଯିବା, ଦେଖୁନ୍, ଇଟା ବି ସାଇନିଂ କଲର ଅଛେ। ସାଇନିଂ କଲର ଉପରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଲହରୀ ସପ୍ଟାରେ ଇଟା ବି ଆସିଯିବା, 8200ରେ ଆସିଯିବା। 8200ରେ ମିଲୁଛେ, ବହୁତ ବଢ଼ିଆ ଲୁକ୍, ବଢ଼ିଆ ଅଛେ ପୁରା। ଇଟା ଗୁଟେ ଦେଖୁନ୍। ଟ୍ରିପଲ ସପ୍ଟା ଅଛେ। ଟ୍ରିପଲ ସପ୍ଟା ଉପରେ। ତିନ୍ ପ୍ରକାରର ସପ୍ଟା। ତିନ୍ ପ୍ରକାରର ସପ୍ଟା ମିଲୁଛେ। ତାର ସାଙ୍ଗେ ଦେଖୁନ୍, କଲର କେନ୍ତା ପୁରା ସାଇନିଂ ଅଛେ, ଆର୍ ଦେଖୁନ୍, ପୁରା ମୁହଁଟା ପୁରା ବଡ଼ ବଡ଼ ମଜୁର ଅନୁସାରେ ଦୁଇଟା ଅଛେ, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। କେତେ ସାଇନିଂ ବି ଆସୁଛେ। ଇଟା ଆସିଯିବା 8500ରେ। 8500ରେ ମିଲୁଛେ ନାଇଁ ଏଇଟା ଦେଖୁନ୍। ହଁ। ବହୁତ ବଢ଼ିଆ ଲାଗୁଛେ। ଏଇଟା ଗୁଟେ କାଣା ଲାଗୁଛେ? ଇଟା ଚଉଡ଼ା ବର୍ଡରରେ ଆସିଯିବା। ଆଚ୍ଛା, ଚଉଡ଼ା ବର୍ଡର, ପେରେ ପେରେ ଡିଜାଇନ। ଚଉଡ଼ା ବର୍ଡର ଦେଖୁନ୍, ପେରେ ପେରେ ଡିଜାଇନ କେନ୍ତା ଲାଗୁଛେ, ଅନୋଖା ଡିଜାଇନରେ ନୂଆ କଲେକ୍ସନଟେ ଦେଖି ପାରୁଥିବେ ଆପଣମାନେ। ଦେଖୁନ୍, ଏଇଟା ହେଲା ମୁହଁ। ତାର ବ୍ଲାଉଜ ପିସ୍ ବି ଚଉଡ଼ା ଆସବା। ଆଚ୍ଛା, ବ୍ଲାଉଜ ପିସ୍ ବି ଚଉଡ଼ା ଆସବା ନାଇଁ? ତାର ଚଉଡ଼ା ବର୍ଡର ଆସବା। ଦେଖୁନ୍, ଚଉଡ଼ା ବର୍ଡର ଆସିବା, ବ୍ଲାଉଜ ପିସ୍ ବି ଦେଖି ପାରୁଥିବେ। ଆଉ ଦେଖୁନ୍, ଶାଢ଼ୀର ଲୁକ୍ଟା କେନ୍ତା ଅଛେ, ପୁରା ବହୁତ ସୁନ୍ଦର, ୟୁନିକ୍ ଲାଗୁଛେ। ଇଟା ଆସିଯିବା 5800ରେ ଆସିଯିବା। ଇଟା ମିଲୁଛେ 5800 ଟଙ୍କାରେ। ଦେଖୁନ୍, କଲେକ୍ସନ ବହୁତ ସୁନ୍ଦର ଲାଗୁଛେ। ଇଟା ଗୁଟେ ଦେଖୁନ୍, ମିଲନ ଉପରେ କେନ୍ଟା? ଇଟା ମିଲନ ସପ୍ଟାରେ। ଆଚ୍ଛା, ହଁ। ଆସିଯିବା ଡବଲ ବର୍ଡର। ମିଲନ ସପ୍ଟାରେ ଡବଲ ବର୍ଡର। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, ମୁହଁର କାମଟା କେନ୍ତା ହେଇଛେ, ପୁରା ଗର୍ଜିୟସ୍ ଦେଖୁନ୍। ହରିଣ ମାନେ ଅଛେ, ମୟୂର ଅଛେ। ଦେଖୁନ୍, କେନ୍ତା ଲାଗୁଛେ। ଆଉ ଦେଖୁନ୍, ଏଟା ଶାଢ଼ୀର ଲୁକ୍ଟା। ସପ୍ଟାରେ ବକ୍ସ ଡିଜାଇନ ବି ହେଇଛେ ଏଇଟା। ଆଉ କଲର କମ୍ବିନେସନ ବି ବଢ଼ିଆ ଲାଗୁଛେ। ଏଇଟା ଆସିଯିବା ମାତ୍ର 7200ରେ। 7200ରେ ଅଛେ। ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀ। ଇ କାମଟା ଦେଖୁନ୍, କେନ୍ତା ହେଇଛେ ବକ୍ସ, ଇଏ ଆମର ସପ୍ଟା ଭିତରେ ହରିଣ ମାନେ ଅଛନ୍, ବହୁତ ସୁନ୍ଦର ଲାଗୁଛେ। ଆଉ ବି ବହୁତ ସାରା ମିଲନ ସପ୍ଟା ଉପରେ ଅଛେ। ଆଉ ଲହରୀ ସପ୍ଟା ଅଛେ, ସବୁ କଲରରେ, ସବୁ ଡିଜାଇନ, ଅଲଗ ଅଲଗ ଡିଜାଇନ, ଅଲଗ ଅଲଗ ସପ୍ଟା ଡିଜାଇନରେ ବି ଅଛେ। ଦେଖୁନ୍, ଏଇଟା କେନ୍ତା ଲାଗୁଛେ ଦେଖୁନ୍, ପୁରା ୟୁନିକ୍ ଲାଗୁଛେ କଲେକ୍ସନଟା। ସବୁ ତ ଦେଖେଇ ନାଇଁ ହୁଏ, ଦୁକାନକେ ଆସିଲେ ସବୁ ଦେଖି ପାରବେ। ଆର୍ ଇଟା ଆସିଯିବା 8800ରେ ଆସିଯିବା। ଦେଖୁନ୍, ଏଇଟା ମିଲିବା। ବ୍ଲାଉଜ ପିସ୍ ୱାର୍କ ବି ଅଛେ, ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଅଛେ, 8800 ନାଇଁ? 8800ରେ ଆସିଯିବା। ଦେଖୁନ୍, 8800ରେ ମିଲୁଛେ। ସପ୍ଟାର ଡିଜାଇନଟା ବି ଦେଖୁନ୍। ମାନେ ତଲେ ଅଛେ, ଷ୍ଟାର ସପ୍ଟା ଅଛେ ନୂଆ ଡିଜାଇନରେ, ଉପରେ ପାନ ପତର ସପ୍ଟା ଅଛେ। ପାନ ପତର ସପ୍ଟା ଅଛେ ନାଇଁ? କେତେ ସୁନ୍ଦର ଲାଗୁଛେ, କଲର କମ୍ବିନେସନ ବି ବଢ଼ିଆ ଲାଗୁଛେ। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ। 8800ରେ। 8800ରେ ମିଲୁଛେ କଲେକ୍ସନ, ଦେଖୁନ୍, ବହୁତ ୟୁନିକ୍ ଲାଗୁଛେ। ଇଟା ଦେଖୁନ୍, ଏଥିରେ ସବୁ ମିକ୍ସ ପାଟ, ପିଓର ପାଟ, ହାଫ ଟିସୁ, ଫୁଲ ଟିସୁ, ସବୁ ରେଞ୍ଜରେ ଅଛେ ସବୁ ପାଟ ମାନେ। ଆଚ୍ଛା, ଆଚ୍ଛା, ହଁ। ବେଲେ ଆଜି ଆମେ କିଛିଟା କଲେକ୍ସନ ଖାଲି ଦେଖେଇଦେମା। ପେରେ ପେରେ ପାଟ ଦେଖେଇଦେମା ଆମେ। ଦେଖୁନ୍, ଏଟା ପେରେ ପେରେ। ପେରେରେ ବି ସବୁ କଲର ବି ଆସିଯିବା। ପେରେ ପେରେ ଗୁଟା ମିକ୍ସ ହେ କି ଅରିଜିନାଲ ହେ ନାନୀ? ଏଇଟା ମିକ୍ସ ପାଟ ହେ। ମିକ୍ସ ହେ, ପେରେ ପେରେ ଉପରେ ନାଇଁ କି? ହଁ। ଦେଖୁନ୍, ଏଟା ପେରେ ପେରେ ଉପରେ ଏଟା ମିକ୍ସ ଅଛେ। ଦେଖୁନ୍, ଏଟା ମୁହଁର ଡିଜାଇନ ଦେଖୁନ୍, ଇ କିସମେ ମିଲିବା ବ୍ଲାକ୍ କଲର ଉପରେ। ଦେଖୁନ୍, ଶାଢ଼ୀର ଡିଜାଇନଟା ଇ କିସମେ ଆସିବା। ତ ରେଟ୍ କେତେ କହମା ନାନୀ ଏଟା? ଏଟା 6800। 6800ରେ ଏଟା ମିଲୁଛେ ଦେଖୁନ୍। ଇଟା ଗୁଟେ ଦେଖୁନ୍ କେନ୍ତା ଅଛେ। ଏ କଲର ଅପସନ୍ ହେ କେଁ? ହଁ, ସବୁ କଲର ମାନେ ଅଲଗା ଅଲଗା ଆସବା, ବଡିର ଡିଜାଇନ ମାନେ ବି ଟିକେ ଟିକେ ଅଲଗା ଅଲଗା ଆସବା। ଦେଖୁନ୍, ମୁହଁର ଡିଜାଇନଟା ଗୁଟେ ଅଲଗା ଲାଗୁଛେ, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଇଟା ବି ଆସିଯିବା ହେଇ 6800ରେ ଆସିବା। ଇଟା ବି ମିଲିଯିବା 6800ରେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଇଟା ଆମେ ଟିକେ ଇହାଦେ ଦେଖମା ଜିନା ପାଟ। ଜିନା ପାଟ। ବେବି ପିଙ୍କରେ ବ୍ଲୁ ବର୍ଡର ଆସିଯିବା। ଆଚ୍ଛା, ଆଚ୍ଛା। ଜିନା ପାଟ ବୋଇଲେ ଯେନ୍ ସେଲିବ୍ରିଟି ପିନ୍ଧିଥିଲେ, ଜିନା ପାଟ କେନେ କେଟା? ହଁ। ଦେଖୁନ୍, ଇଟା ହେଲା ଜିନା ପାଟ। ଦେଖୁନ୍ କେନ୍ତା ଲାଗୁଛେ, ପୁରା ଦକ୍ କରୁଛେ ମୁହଁଟା। ଆଉ ଦେଖୁନ୍ ଶାଢ଼ୀର ପୁରା ଡିଜାଇନ ଲୁକ୍ ଦେଖୁନ୍, କଲର ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ଇଟା ଆସିଯିବା 13,500ରେ ଆସିଯିବା, ପିଓର ପାଟ। ପିଓର ପାଟ ନାଇଁ କି, 13,500ରେ ଆଉଛେ। ଦେଖୁନ୍, ଏଟା ପିଓର ପାଟ ଦେଖି ପାରୁଥିବେ। ଆମେ ଇହାଦେ ଟିକେ ଦେଖମା mix, half tissue. Half tissue. ଦେଖୁନ୍, ଇଟା ହେଲା ହାଫ ଟିସୁ, କେନ୍ତା ଲାଗୁଛେ। ଦେଖୁନ୍, ଏଟା ହେଲା ମୁହଁର ଡିଜାଇନ। ଦେଖୁନ୍, ପୁରା କେନ୍ତା ସାଇନିଂ ଆଉଛେ। ଆଉ ଦେଖୁନ୍, ଶାଢ଼ୀର ପୁରା ଡିଜାଇନଟା ପୁରା ଇ କିସମେ ମିଲିଯିବା। ଇଟା ଆସିଯିବା 17,500। କେତେ ନାନୀ ଏଟା? 17,500। 17,500ରେ ମିଲୁଛେ। ଦେଖୁନ୍, ପୁରା ଶାଢ଼ୀ କେନ୍ତା ଅଛେ, ବହୁତ ବଢ଼ିଆ ଲାଗୁଛେ। ଇଟା ବି ହାଫ ଟିସୁ ହେ। ଇଟା ବି ଦେଖୁନ୍, ହାଫ ଟିସୁ। ଡିଜାଇନରେ। ଟେରାକୋଟା ଡିଜାଇନ ଦେଖୁନ୍। ଦେଖୁନ୍ କେନ୍ତା ଅଛେ ମୁହଁ ପୁରା କେନ୍ତା ଦେଖୁନ୍, ପୁରା ସୂର୍ଯ୍ୟ ଉଦଲା ମେନ୍ତା ଲାଗୁଛେ ସକାଲୁ ପୁରା, ବହୁତ ସୁନ୍ଦର ଲାଗୁଛେ। ଆଉ ଦେଖୁନ୍ ଶାଢ଼ୀର ଲୁକ୍ଟା କେନ୍ତା ଅଛେ, ପୁରା ବହୁତ ୟୁନିକ୍। ଇଟା ବି ଆସିଯିବା 16,500। ଇଟା ବି ମିଲବା ଆପଣଙ୍କୁ 16,500ରେ। ଦେଖୁନ୍। ଇଟା ଟିସୁ କି ହାଫ ହେ? ଇଟା ହାଫ ଟିସୁ। ଇଟା ବି ହାଫ ଟିସୁ। ହଁ, ଇଟା ବି ହାଫ ଟିସୁ। ଦେଖୁନ୍, ଇଟା ବି ହାଫ ଟିସୁ ହେ, ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ମହୁର କଲେକ୍ସନ କେନ୍ତା କାମ ହେଇଛେ। ଆଉ ଦେଖମା ବଡି ପ୍ୟାଟର୍ନ। ଆସିଯିବା, 17,500ରେ ଆସିଯିବା। ଇଟା ମିଲିଯିବା 17,500। କଲର, ଇଟା ପିଓର ପାଟ। ପିଓର ପାଟ, ରାନୀ କଲର। ବଡିରେ ପିଓର ପାଟ ରହୁଛେ। ଆଉ ଧଡ଼ି ଆଉ ଆଞ୍ଚଲରେ ହାଫ ଟିସୁ ରହୁଛେ। ଆଚ୍ଛା। ବୋଇଲେ ହେଥିଲାଗି ହାଫ ଟିସୁ। Half tissue. ତ ରେଟ୍ କେତେ କହେଲା ଏଟା? ଏଟା ଆସିଯିବା 17,500। 17,500। ଦେଖୁନ୍, ବହୁତଟେ ଅଛେ ପାଟ ମାନେ, ଭିଡିଓକେ ବେଶୀ ଲମ୍ବା ନାଇଁ କରୁ। ଟିସୁ, ହାଫ ଟିସୁ, ମିକ୍ସ, ତାମାନେ ସବୁ କିସମ ମିଲବା। ପିଓର ପାଟ ମାନେ ବି ଅଛେ, ତାର ସାଙ୍ଗେ କଟନ ପାଟ ସାଙ୍ଗେ ଦେଖୁନ୍ ସମ୍ବଲପୁରୀ ଶାଢ଼ୀର ଗଦା ଗଦା କଲେକ୍ସନ ତାର ସାଙ୍ଗେ ବହୁତଟେ ଅଛେ। ଦେଖୁନ୍, ୟୁନିକ୍ କଲେକ୍ସନ ମାନେ। ଆପଣ ମାନେ ଯଦି ସମ୍ବଲପୁର ଆଉଛନ୍ ବେଲେ ଆସବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ନୁ, ସମ୍ବଲପୁର ଆସବେ, ସମଲେଇ ମନ୍ଦିର ବେଶୀ ଦୂର ନୁହେଁ ସେ, ମାତ୍ର 100-150 ମିଟର। ତ ଦେଖୁନ୍, କଲେକ୍ସନ ମାନେ ବହୁତଟେ ଅଛେ। ଆଉ ଅନଲାଇନ ଲାଗି ସାଇଡ୍ ନୁ ନମ୍ବର ଦିଆ ହେଇଛେ ନାନୀଙ୍କର। ଭିଡିଓକେ ବେଶୀ ଲମ୍ବା ନାଇଁ କରୁ, ନାଇଁ କେଁ ନାନୀ? ହଁ। ଆଉ କାଣା କହେବ, ଦୁଇ ପଦ କହି ନେଇଥ ଆମର। ଆଉ କାଣା କହେମା, ଆପଣ ଯେତେ ଜଲଦି ପାରୁଛନ୍ ଦୁକାନକେ ଆସୁନ୍, କଲେକ୍ସନ ମାନେ ନେଇ ଯାଉନ୍। ହଁ, ହଁ। ସବୁବେଳେ ଷ୍ଟକ୍ ସରି ଯାଉଛେ। ଆଉ ଆମେ ହେ ଭିଡିଓରେ ଦେଖିଥିଲୁ, ଇହାଦେ ନାଇଁ ନ ବୋଲେ ଆମେ କାଣା କରବୁ? ହଁ, ତ ନାନୀ, ଜଣେ ଯଦି ବେପାର କରମି ବୋଲେ? ହଁ, ବେପାର କରମି ବୋଇଲେ ବି ଆମେ ତାଙ୍କୁ ପୁରା ବଢ଼ିଆ ରେଟ୍ରେ ଦେମୁ, ସେମାନେ ବି ଦୁଇ ପଇସା ପାଇପାରବେ। ଆଚ୍ଛା, ଦେଖୁନ୍, ଆପଣ ମାନେ ଜଣେ ଯଦି ବେପାର କରବାର୍ ଲାଗି ଚାହୁଁଛନ୍ କିଏ କିଏ ବୋଇଲେ, ନାନୀ ଘରନୁ ବି ସେଥିର୍ ଲାଗି ବି ଅଛେ ଦେଖୁନ୍ ଶାଢ଼ୀ ମାନେ। ଆଉ ଯଦି ପିନ୍ଧବାର୍ ଉଢ଼ବାର୍ ଲାଗି ତ କାଣା କହେମି, ଏଟା ସେଥିର୍ ଲାଗି ଭିଡିଓ ଏ। ତ ବେଶୀ ଡେରି ନାଇଁ କରୁ, ସେତ୍କି ବେଲେ ତକ୍ ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବଲପୁର। ନମସ୍କାର।